ଆପଣମାନେ ଯଦି ସୁଭଦ୍ରା ଯୋଜନାର ପଇସା ପାଇସାରିଛନ୍, ପହେଲା କିସ୍ତି ହଉ କି ସେକେଣ୍ଡ କିସ୍ତି ବି ହଉ, ଷ୍ଟାଟସ୍‌ରେ ଯେନ୍ଟା କି ଗୁଟେ ନୂଆ ଅପସନ୍ ଆସିଛେ, ଆପଣମାନେ ସେ ଅପସନ୍‌ଟା ଥରେ ଚେକ୍ କରିଦଉନ୍। ଚେକ୍ କଲା ପରେ ଏକା ଜାନିପାରବେ ଯେ କେନ୍ ଅପସନ୍ ନୂଆଟା ଆସିଛେ। ଦେଖୁନ୍, ଯେନ୍ ଅପସନ୍‌ଟା ଆସିଛେ, ଆପଣମାନେ ପୁରା କ୍ଲିଅର୍ ହେଇଯିବେ। କ୍ଲିଅର୍ କେନ୍ତା ହେବେ? ଦେଖୁନ୍ ଯେ ଆପଣ ଯେନ୍ ଖାତା ଦେଇକରି ଆବେଦନ କରିଥିଲେ, ସେ ଖାତାରେ ଆପଣଙ୍କର ପଇସା ଆସିଛେ କି ଅଲଗା ଖାତାରେ ପଇସା ଆସିଛେ, ଆପଣମାନେ ଯେନ୍ଟା କି କ୍ଲିଅର୍ ଭାବେ ଜାନିପାରବେ ଷ୍ଟାଟସ୍‌ଟା ଚେକ୍ କଲା ପରେ। ଆଉ ଦେଖୁନ୍, ଯେନ୍ଟା କି ଆପଣମାନେ ଜାନି ସାରିଛନ୍, ଅନେକ ହିତାଧିକାରୀ ଆବେଦନ କଲା ବେଲେ ଯେନ୍ ଖାତା ଦେଇଥିଲେ, ଯେନ୍ ପାସବୁକ୍ ମାନେ ଦେଇଥିଲେ, ସେ ଖାତାରେ ପଇସା ନାଇଁ ପଡ଼ିକରି ଅନ୍ୟ ଖାତାରେ ବି ପଇସାଟା ପଡ଼ିଛେ। ତ ସେଥିଲାଗି ଅନେକ ଲୋକ୍ ଯେନ୍ଟା କି ଜାନି ବି ନାଇଁ ପାରବାର୍ ଯେ କେନ୍ ଖାତାରେ ପଇସା ଯାଇଛେ, କେନ୍ ଖାତାରେ ନାଇଁ ବୋଲିକରି। ତ କାଏଁ ଯେ ଦେଖୁନ୍, ମୁଇଁ ଭିଡ଼ିଓଟା ଆପଣଙ୍କୁ ଦେଇଛେଁ, କହୁଛେଁ, ଅନେକ ହିତାଧିକାରୀ ଯେନ୍ଟା କି ଅନେକ ଲୋକ୍ ଅଛନ୍ ଯେନ୍‌ମାନେ କି ପଇସା ନାଇଁ ପାଇବାର୍ କମେଣ୍ଟ କରୁଛନ୍। ତ କମେଣ୍ଟ କେନ୍ତା କରି କରୁଛନ୍ କି ଆମର୍ ଷ୍ଟାଟସ୍ ଯେତେବେଲେ ଚେକ୍ କରୁଛୁଁ, ଏପ୍ରୁଭ୍ ଲେଖୁଛେ ଆଉ ଆମର୍ ଖାତାକେ ପଇସା ନି ଆସ୍ବା ବୋଲି କମେଣ୍ଟ ଯେତେବେଲେ ଆସୁଛେ, ତ ସେଥିଲାଗି ଦେଖୁନ୍, ଇ ଭିଡ଼ିଓଟା ମୁଇଁ ଆପଣମାନଙ୍କୁ ଯେନ୍ଟା କି ଦେଇଛେଁ। ତ ଦେଖୁନ୍, ଆପଣଙ୍କର ପଇସା ଆସିଥିଲେ ବି ଆପଣମାନେ ଚେକ୍ କରିଦଉନ୍, ଆପଣଙ୍କର ପଇସା ନାଇଁ ଆସିଥିଲେ ବି, ଏପ୍ରୁଭ୍ ଲେଖିଥିଲେ ବି ଆପଣମାନେ ଚେକ୍ କରୁନ୍। କାଏଁ ଯେ ବୋଇଲେ ଦେଖୁନ୍, ଆପଣ ଯଦି ଚେକ୍ କରବେ ଆପଣଙ୍କର କେନ୍ ଖାତାରେ ପଇସା ଆସୁଛେ ଯେ, ଯଦି ଆପଣଙ୍କର କନଫର୍ମ ହେଇଯାଇଥିବେ, ଆପଣ ସେ ଖାତାକେ ଯଦି ରନିଂ ରଖବେ ବୋଇଲେ ସବୁ କିସ୍ତିର ପଇସା ଆପଣମାନେ ପାଇପାରବେ। ଆର୍ ଯଦି ଆପଣଙ୍କର ଖାତାକେ ଆପଣ ରନିଂ ନାଇଁ ରଖୁଛନ୍, ଆପଣଙ୍କର NPCI clear ନାଇଁ ରହେଲା ବୋଇଲେ ଆପଣମାନେ ସୁଭଦ୍ରା ଯୋଜନାର ପଇସା ପେଣ୍ଡିଂରେ ରହିଯିବା, ଯୋଗ୍ୟ ହିତାଧିକାରୀ ଥିଲେ ବି ଆପଣମାନେ ପଇସାଟା ନାଇଁ ପାଇପାରନ୍। ଦେଖୁନ୍, ସେଥିଲାଗି ଆପଣମାନଙ୍କୁ କେନ୍ସି ଜାଗାକେ ଯିବାକେ ନାଇଁ ପଡ଼େ, କେନ୍ସି ଜାଗାକେ ଦୌଡ଼ିବାକେ ନାଇଁନ। ଯେନ୍ ମୋବାଇଲରେ ଆପଣମାନେ ଭିଡ଼ିଓଟା ଦେଖୁଛନ୍, ସେ ମୋବାଇଲରେ ମାତ୍ର 2-3 ମିନିଟ୍‌ରେ ଚେକ୍ କରି କରି ଜାନିପାରବେ। ଆମର୍ ଭିଡ଼ିଓଟା ହେଉଛେ ଯେନ୍ଟା କି ଟିକେ ଲମ୍ବା ଅଛେ, ଯେନ୍ଟା କି ଆପଣଙ୍କୁ ସବୁ ଅପଡେଟ୍ ଦେବା ଲାଗି ଭିଡ଼ିଓଟା ଲମ୍ବା ହେଇଛେ, କିନ୍ତୁ ଆପଣଙ୍କୁ ଚେକ୍ କଲା ବେଲେ 2 ମିନିଟ୍ କି 3 ମିନିଟ୍ ଲାଗ୍ବା। ଆପଣମାନେ ଚେକ୍ କରିଦଉନ୍। ଚେକ୍ କରିଦେଲେ ଦେଖୁନ୍, ଆପଣଙ୍କୁ କେନ୍ସି ପଇସା ପତର୍ କିଛି ନାଇଁ ଲାଗେ। ଆପଣମାନେ ଘରେ ବସିକରି ଆରାମସେ ଫ୍ରିରେ ଯେନ୍ଟା କି ଚେକ୍ କରି ହେଉଛେ, ଆପଣମାନେ ଚେକ୍ କରିପାରବେ ଆର୍ ଜାନିପାରବେ। କାଏଁ ଯେ ମୁଇଁ ଆପଣମାନଙ୍କୁ ଭିଡ଼ିଓଟେ ଦେଇଛେ ଯେ ଆପଣମାନେ ଜାନିପାରବେ ଯେ ଆପଣଙ୍କର କେନ୍ ଖାତାରେ ପଇସା ଆସୁଛେ। ଯଦି ଆପଣ କନଫର୍ମ ଭାବେ ଜାନବେ, କ୍ଲିଅର୍ ଭାବେ ଜାନବେ ଆପଣଙ୍କର କେନ୍ ଆକାଉଣ୍ଟରେ ପଇସା ପଡ଼ିଛେ, ଆପଣ ସେ ଆକାଉଣ୍ଟକେ ସବୁଦିନ ଲାଗି ରନିଂ ରଖବେ। ଆର୍ ଦେଖୁନ୍, ଆପଣ ପଇସା ପାଇଥନ୍ ବି, ପହେଲା କିସ୍ତି ପଇସା ପାଇଛନ୍ କି ସେକେଣ୍ଡ କିସ୍ତି ବି ପାଇଥିଲେ, ଯଦି ରନିଂ ନାଇଁ ରଖବେ ଆପଣଙ୍କର ଖାତାକେ, ଆପଣ କେବେ ବି ସୁଭଦ୍ରା ଯୋଜନାର ପଇସା ସବୁ କିସ୍ତି ନାଇଁ ପାଇପାରନ୍। କାଏଁ ଯେ ବିନା DBTରେ ତ ପଇସା ଏଖା ନି ଆସେ, ଇଟା ତ ଆପଣ ଜାନିଛନ୍। ଆର୍ DBT ଯଦି ଆପଣଙ୍କର ଖାତାକେ ରନିଂ ନାଇଁ ରଖବେ ବୋଇଲେ DBTଟା ଆପଣଙ୍କର ସବୁଦିନ ନି ରହେ। ସେଥିଲାଗି ଆପଣମାନେ ଯଦି ଜାନବେ କେନ୍ ଖାତାରେ ଆପଣଙ୍କର ପଇସା ଆସୁଛେ, କେନ୍ ଆକାଉଣ୍ଟରେ, ଆପଣମାନେ ଯେନ୍ଟା କି କନଫର୍ମ ହେଇଯିବେ ବୋଇଲେ ସେ ଖାତାକେ ଆପଣମାନେ ସବୁଦିନ ରନିଂଟା ରଖିପାରବେ। ଆର୍ ଯଦି ଆପଣଙ୍କର ଖାତା ରନିଂ ନାଇଁ ରଖବେ, NPCI clear ନାଇଁ ରଖବେ, ଆପଣଙ୍କର ପଇସା ବି ପେଣ୍ଡିଂରେ ରହିଯିବା। ଏବେ ଯେନ୍ତା ଆପଣମାନେ ପୁରା ଦେଖିଛନ୍ ବି, ଜାନିଛନ୍ ବି, ପହେଲା କିସ୍ତି ପଇସା ପାଇଥିଲେ, ସେକେଣ୍ଡ କିସ୍ତି ପଇସା କେତେ ନି କେତେ ଲୋକ୍ ବାକି ଅଛନ୍, ନି ଆସ୍ଲା। କାଁ ହେଲା ଯେ ନି ଆସ୍ଲା? ଅନେକ କିଛି କାରଣ ଅଛେ। ଦେଖୁନ୍, କିଏ ଅଯୋଗ୍ୟ ବି ହେଇଯାଇଥାଇପାରେ, କାହାର ଆଧାର କାର୍ଡ଼ ଅପଡେଟ୍ ନାଇଁ ରହିଥାଇପାରେ, କାହାର NPCIଟା ବି ଫେଲର୍ ହେଇଥାଇପାରେ, ସେଥିଲାଗି ନାଇଁ ଆସେ। ସେଥିଲାଗି ଆପଣ ଯେନ୍ ସେକେଣ୍ଡ କିସ୍ତି ପଇସା ପାଇଛନ୍, 3 ନମ୍ବର କିସ୍ତି ପଇସା ପାଇଲା ବେଲକେ ଯଦି ଆପଣଙ୍କର NPCIଟା ଫେଲର୍ ହଉଛେ ବୋଇଲେ ଆପଣମାନେ ବି ଯେନ୍ଟା କି ପଇସାଟା ନି ପାଉନ୍। ତ ସେଥିଲାଗି ଆପଣ ଯଦି ଚେକ୍ କରିଥିବେ, ଜାନିଥିବେ ବୋଇଲେ ଆପଣଙ୍କର କେନ୍ ଆକାଉଣ୍ଟରେ ପଇସାଟା ଆସୁଛେ, କେନ୍ ଆକାଉଣ୍ଟରେ ନାଇଁ ଯେ, ଆପଣ ଯଦି ଜାନବେ ବୋଇଲେ ସବୁଦିନ ଯଦି ରନିଂ ରଖବେ ସେ ଖାତାକେ ବୋଇଲେ ଆପଣ ସବୁ କିସ୍ତିର ପଇସା ପାଇବେ। ତ ଆସୁନ୍, କେନ୍ତା ଚେକ୍ କରବେ ଆପଣମାନଙ୍କୁ ମୁଇଁ ବତେଇ ଦଉଛେଁ। ଅତି ସହଜ ମାଧ୍ୟମରେ ଆପଣମାନେ ଯେନ୍ଟା କି ଚେକ୍ କରି କରି ଯେନ୍ ମୋବାଇଲରେ ଭିଡ଼ିଓ ଦେଖୁଛନ୍, ସେ ମୋବାଇଲରେ ଆରାମସେ ଚେକ୍ କରବେ, ଆରାମସେ ଯେନ୍ଟା କି 2-3 ମିନିଟ୍ ଭିତରେ ଜାନିପାରବେ। ଦେଖୁନ୍, ସେଥିଲାଗି ପହେଲା ଆପଣମାନେ ମୋବାଇଲକେ ଯିବେ। ମୋବାଇଲ ଗଲା ପରେ କ୍ରୋମ୍ ବ୍ରାଉଜର ଓପନ୍ କରବେ। କ୍ରୋମ୍ ବ୍ରାଉଜର ଓପନ୍ କଲା ପରେ ସର୍ଚ୍ଚ ବକ୍ସନ ଆପଣମାନେ ଲେଖିଦେବେ ସୁଭଦ୍ରା ଯୋଜନା। ସୁଭଦ୍ରା ଯୋଜନା ଲେଖିକରି ସର୍ଚ୍ଚ କରବେ। ସର୍ଚ୍ଚ କଲେ ଦେଖୁନ୍, ଆପଣଙ୍କର ଇ ଭଳିଆ ଇଣ୍ଟରଫେସ୍ ଆସବା। ଇ ଭଳିଆ ଯେତେବେଲେ ଇଣ୍ଟରଫେସ୍‌ଟା ଖୁଲିଯିବା, ଦେଖିପାରୁଥିବେ, ଇନ ଯେନ୍ଟା କି ରାଇଟ୍ ସାଇଡ଼୍‌ରେ ଗୁଟେ ଲେଖା ହେଇଛେ ଆବେଦନ ସ୍ଥିତି। ଆବେଦନ ସ୍ଥିତି ଉପରେ ଆପଣମାନେ କ୍ଲିକ୍ କରବେ। ଇନ ଦେଖୁନ୍, ଆବେଦନ ସ୍ଥିତି ଓଡ଼ିଆରେ ଲେଖା ହେଇଛେ, ଦେଖିପାରୁଥିବେ, ଆବେଦନ ସ୍ଥିତି। ଯଦି ଆପଣଙ୍କର ଇନ ଓଡ଼ିଆ ନାଇଁ ଆସବାର୍, ତାର ସାଇଡ଼୍‌ରେ ଦେଖୁନ୍, ଲାଙ୍ଗୁଏଜ୍ ଯେନ୍ଟା କି ଅଛେ ଓଡ଼ିଆ, ଇଂଲିଶ, ଉପରକେ ଟିକେ ଇନ ଟଚ୍ କରିଦେବେ ଆର୍ ଇଂଲିଶ ଓଡ଼ିଆ ଆପଣମାନେ କରିପାରବେ। ଆବେଦନ ସ୍ଥିତି ଉପରେ ଆପଣମାନେ ଟିକେ ଟଚ୍ କରିଦେବେ। ଆବେଦନ ସ୍ଥିତି ଉପରେ ଯେତେବେଲେ ଟଚ୍ କରବେ, ଦେଖୁନ୍, ଇନ ଯେନ୍ଟା କି ଆପଣଙ୍କର ଆଧାର ନମ୍ବର ଦେବାକେ ପଡ଼ବା। ଯେନ୍‌ମାନଙ୍କରଟା ଚେକ୍ କରବା ଲାଗି ଚାହୁଁଛନ୍, ଆପଣମାନେ ତାଙ୍କର ଆଧାର ନମ୍ବର ଦେବେ। ଯଦି ଅନ୍ୟ ଲୋକ୍ ମୋବାଇଲ ଧରିଛନ୍, ଅନ୍ୟ ଲୋକ୍ ଦେଖୁଛନ୍, ଆପଣଙ୍କରଟା ନାଇଁ ଦେବେ। ଯେନ୍‌ମାନଙ୍କରଟା ଚେକ୍ କରବା ଲାଗି ଚାହୁଁଛନ୍, ଯାହାରଟା ଆପଣ ଚେକ୍ କରବା ଲାଗି ଚାହୁଁଛନ୍, ତାଙ୍କର ଆଧାର ନମ୍ବରଟା ଇନ ଦେବେ। ଦେଖୁନ୍, ଯେନ୍‌ମାନଙ୍କରଟା ଏପ୍ରୁଭ୍ ଲେଖିଛେ, ପଇସା ଯଦି ନାଇଁ ଆସବାର୍ ଖାତାକେ, ଆପଣମାନେ ଥରେ ଚେକ୍ କରିଦଉନ୍ ଯେ ଷ୍ଟାଟସ୍‌ରେ ଯେନ୍ଟା କି ହୁଏତ ଆପଣଙ୍କର ଆସିଥାଇପାରେ ବି ପଇସାଟା। ତ ଯଦି ଦେଖିଦେବେ ବୋଇଲେ ପଇସାଟା ଆସି ବି ଥାଇପାରେ, କାଏଁ ଯେ ଏପ୍ରୁଭ୍ ଲେଖିଛେ ବୋଇଲେ। ଆର୍ ଯଦି ବି ଷ୍ଟାଟସ୍‌ରେ ଆପଣଙ୍କର ନାଇଁ ବତାବାର୍, ଆପଣମାନଙ୍କର ଯେତେଟା ଖାତା ଅଛେ, ଆପଣ ପହେଲା NPCI clear ଚେକ୍ କରିଦଉନ୍। NPCI ଆପଣଙ୍କର କେନ୍ ଖାତାରେ କ୍ଲିୟର୍ ଅଛେ, ସେଟା ଯଦି ଆପଣ ଜାନବେ ବୋଇଲେ ସେ ଖାତାରେ ଆପଣଙ୍କର ପଇସା ଆସିଥାଇପାରେ। କାଏଁ ଯେ ଦେଖୁନ୍, ଅନେକ ଲୋକର୍ ଇ ଭଳିଆ ବି ସିଷ୍ଟମ୍ ହେଇଛେ, ଯେନ୍ ଖାତା ଦେଇକରି ଅନଲାଇନ୍ ଆବେଦନ କରିଥିଲେ, ଲେଖେଇଥିଲେ, ସେ ଖାତାରେ ପଇସା ନାଇଁ ଆସିକରି ଅନ୍ୟ ଖାତାରେ ବି ପଇସା ଆସିଛେ। କାଏଁ ଯେ ସେ ଖାତାରେ ଯଦି DBT ନାଇଁ ଥିବା ବୋଇଲେ ଲେଖେଇଥିଲେ ବି ସେ ଖାତାରେ ନାଇଁ ଆସେ, ଅନ୍ୟ ଖାତାରେ ପଇସା ଆସିଛେ। ତ ସେଥିଲାଗି ଦେଖୁନ୍, ଇ ଭଳିଆ ଆସିଯିବେ ପ୍ରୋସେସ୍। ଇନ ଆପଣଙ୍କର ଆଧାର ନମ୍ବର ଦେଇଦେବେ। ଦେଖୁନ୍, ଆଧାର ନମ୍ବର ଦେଲେ, ଆଧାର ନମ୍ବର ତଲେ ଯେନ୍ଟା କି ଇନ ଗୋଟେ ଟିକ୍ ମାର୍କ ଲଗେଇଦେବେ। ଟିକ୍ ମାର୍କ ଲଗେଇ ଦେଲା ପରେ ଲଗ୍ଇନ୍ ଉପରେ ଆପଣମାନେ କ୍ଲିକ୍ କରବେ। ଲଗ୍ଇନ୍ ଉପରେ ଯେତେବେଲେ କ୍ଲିକ୍ କରବେ, ଆପଣଙ୍କର ଆଧାର ନମ୍ବରରେ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଅଛେ, ସେ ମୋବାଇଲ ନମ୍ବରରେ ଗୋଟେ OTP ଆସବା। ସେ OTPଟାକେ ଆପଣମାନେ କପି କରି ରଖିନେବେ। କପି କଲା ପରେ ଇନ ଯେନ୍ଟା କି ଆପଣମାନେ ପେଷ୍ଟ କରିଦେବେ। ପେଷ୍ଟ କରିଦେଇ ସାରିଲା ପରେ ଇନ ଯେନ୍ ଲେଖା ହେଇଛେ "OTP ସହିତ ଯାଞ୍ଚ କରନ୍ତୁ", ଆପଣମାନେ "OTP ସହିତ ଯାଞ୍ଚ କରନ୍ତୁ" ଉପରେ କ୍ଲିକ୍ କରବେ। ଯେତେବେଲେ ଆପଣମାନେ "OTP ସହିତ ଯାଞ୍ଚ କରନ୍ତୁ" ନ କ୍ଲିକ୍ କରିଦେଲେ, ଦେଖୁନ୍, ଇନ ଯେନ୍ଟା କି ଆପଣଙ୍କର ଷ୍ଟାଟସ୍ଟା ଖୁଲିଯିବା। ଦେଖୁନ୍, ଇନ ଦେଖିପାରୁଥିବେ, ପହଲା ଅଛେ eKYC ସ୍ଥିତିଟା ଆପଣଙ୍କର କମ୍ପ୍ଲିଟ୍ ଅଛେ। eKYC ପ୍ରକାର ଆପଣଙ୍କର ଯେନ୍ଟା କି ଇନ ବାୟୋମେଟ୍ରିକ୍ ଅଛେ। ସ୍ୱୀକୃତି ସ୍ଥିତିଟା ଆପଣଙ୍କର ଇନ ଏପ୍ରୁଭ୍ ଅଛେ। ଆଉ ପେମେଣ୍ଟ ସ୍ଥିତିଟା ଇଟା ଦେଖୁନ୍, ଯେନ୍ଟା କି ଆପଣଙ୍କର କେନ୍ ଖାତାରେ ପଇସା ପଡ଼ିଛେ, ଇନ କେନ୍ ବ୍ୟାଙ୍କ, ଇଟା ହଉଛେ ବ୍ୟାଙ୍କର ନାଁଟା ଇନ ଆପଣଙ୍କର ଶୋ କରବା। ଦେଖୁନ୍, ମୁଇଁ ଯାହାଟା ଆପଣଙ୍କୁ ଚେକ୍ କରିଦେଉଛେ, ଇଟା ଦେଖିପାରୁଥିବେ, ସେଟା ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଅଛେ। ଇ ହିସାବେ ପେମେଣ୍ଟ ସ୍ଥିତିଟା ଆପଣଙ୍କର କେନ୍ ବ୍ୟାଙ୍କରେ ପଡ଼ିଛେ ଯେ ଇଟା ଯେନ୍ଟା କି ଆପଣଙ୍କର ବ୍ୟାଙ୍କର ନାଁ ଶୋ କରବା। ଗଲା, ତାପରେ ଇନ ଆପଣଙ୍କର ଖାତା ନମ୍ବର ଆସବା, ବ୍ୟାଙ୍କ ଖାତା ନମ୍ବର। ଇଟା ହଉଛେ ଆପଣଙ୍କର ଆକାଉଣ୍ଟ ନମ୍ବର। ଇନ ଯେନ୍ଟା କି ଆପଣଙ୍କର ଆକାଉଣ୍ଟ ନମ୍ବର ବତାବା, କେନ୍ ଆକାଉଣ୍ଟରେ ଆପଣଙ୍କର ପଇସା ଆସିଛେ। ତ ଦେଖୁନ୍, ଯଦି ଦେଖମା ବୋଇଲେ ଜଣ ଜଣଙ୍କର ଆକାଉଣ୍ଟରେ ଗୁଟେ ଗୁଟେ ବ୍ୟାଙ୍କରେ ଦୁଇଟା ତିନିଟା ବି ପାସବୁକ୍ ରହିଯାଉଛେ, ନାଁଟା ଇଆଡ଼େ ସିଆଡ଼େ ହେଇକରି। ସେଥିଲାଗି ଆପଣମାନେ ଚେକ୍ କରବେ ବୋଇଲେ ଏନ ଆକାଉଣ୍ଟ ନମ୍ବର ବି ଶୋ କରୁଛେ। ତାପରେ ଦେଖୁନ୍, ତଲକେ ଅଛେ ପେମେଣ୍ଟ ତାରିଖ, କେତେ ତାରିଖ ଦିନ ଆପଣଙ୍କର ଖାତାକେ ପଇସା ଆସିଛେ, ଇନ ଦେଖିପାରବେ। ତାରପରେ ଦେଖୁନ୍, ଯେନ୍ଟା କି ଉପରକେ ଅଛେ ସିକ୍ୟୁରିଟି ସ୍ଥିତିଟା ଆପଣଙ୍କର ଏପ୍ରୁଭ୍ ଥିଲେ ଜାନବେ ଯେ ଆପଣ କନଫର୍ମ ଅଛନ୍ ଆର୍ ଆଗକେ ଯାହା କିସ୍ତି ମିଲବା ଆପଣମାନେ ପାଇବାକେ ଯାଉଛନ୍। ତାପରେ eKYC ସ୍ଥିତିଟା ଯଦି ଆପଣଙ୍କର କମ୍ପ୍ଲିଟ୍ ଲେଖୁଛେ, ଆପଣ ଜାନବେ କ୍ଲିଅର୍ ଅଛେ। eKYC ପ୍ରକାର ଯଦି ଆପଣଙ୍କର ବାୟୋମେଟ୍ରିକ୍ ଲେଖୁଛେ, ଆପଣ ଜାନବେ ଇନ କ୍ଲିଅର୍ ଅଛେ, କିଛି ଆପଣଙ୍କୁ କରବାର୍ ନାଇଁନ, ଅଚିନ୍ତା ରହୁନ୍। କେବଲ ଇ ଖାତା ଯେନ୍ ଶୋ କରୁଛେ, ଇ ଖାତାକେ ଆପଣମାନେ ସବୁଦିନ ରନିଂ ରଖବାର୍ ଲାଗି ଚେଷ୍ଟା କରୁନ୍। ଇ ଖାତାକେ ଯଦି ଆପଣମାନେ ସବୁଦିନ ରନିଂ ରଖିଥିବେ ବେଲେ ଆପଣଙ୍କର ପଇସା, ସବୁ କିସ୍ତି ପଇସା ଖାତାକେ ଆସବା। ଦେଖୁନ୍, କାଏଁ ଯେ ଆପଣମାନେ ଜାନି ସାରିଛନ୍, NPCIଟା ବି ସବୁଦିନ କ୍ଲିଅର୍ ନାଇଁ ରହେ ଆର୍ DBTଟା ବି ସବୁଦିନ ଆକ୍ଟିଭ୍ ନାଇଁ ରହେ। କିନ୍ତୁ ସବୁଦିନ ବି ଆକ୍ଟିଭ୍ ରଖବାର୍ ଲାଗି ନିଜେ ବି ଯେନ୍ଟା କି ଚେଷ୍ଟା କରବାକେ ପଡ଼ବା। ଆଉ ସେ ଚେଷ୍ଟା କରବାଟା ବେଲେ ଆପଣମାନେ ଯେନ୍ଟା କି ରନିଂ ରଖବେ। ଯଦି ଆପଣମାନେ ଖାତାକେ ରନିଂ ରଖୁଛନ୍ ସବୁଦିନ, ମିନିମମ୍ ବି 10 ଦିନରେ, 15 ଦିନରେ କିଛି ନି କିଛି ଗୁଟେ ଡିପୋଜିଟ୍ କରି କରି ୱିଡ୍ର କରୁଥିବେ ବେଲେ ଆପଣଙ୍କର ଖାତା ବି ଯେନ୍ଟା କି ରନିଂ ରହେବା, ଆର୍ ସବୁଦିନ ଆପଣଙ୍କର NPCIଟା ବି କ୍ଲିଅର୍ ରହେବା, ଆର୍ ଆପଣଙ୍କର DBTଟା ବି ଯେନ୍ଟା କି ସବୁଦିନ ଆକ୍ଟିଭ୍ ହେଇକରି ରହେବା। ତ ଆପଣମାନେ ସବୁ କିସ୍ତିର ପଇସା ଏଇ ହିସାବେ ଯେନ୍ଟା କି ପାଇପାରବେ, ଆର୍ ଆପଣଙ୍କର କେନ୍ ଖାତାରେ ଆସିଛେ ଯେ ଏଇ ହିସାବେ ଯେନ୍ଟା କି ଆପଣମାନେ ଚେକ୍ କରିପାରବେ। ଏବେ ଯେନ୍ଟା ଇଟା ନୂଆ ଅପସନ୍ଟା ଥିଲା, ଆକାଉଣ୍ଟ ନମ୍ବରଟା ଶୋ କରୁଛେ। ଆଗରୁ ଯେନ୍ଟା କି ଆକାଉଣ୍ଟ ନମ୍ବରଟା ଶୋ ନାଇଁ କରୁଥିର୍, ଏବେ ଯେନ୍ଟା କି ଆକାଉଣ୍ଟ ନମ୍ବରଟା ଯେନ୍ ଯେନ୍ ମାନଙ୍କର ପଇସା ମାନେ ଆସି ସାରିଛେ, କେନ୍ ଖାତାରେ ଆସିଛେ, କେନ୍ ଖାତାରେ ନାଇଁ, କେନ୍ ବ୍ୟାଙ୍କରେ ଯାଇଛେ, କେନ୍ ବ୍ୟାଙ୍କରେ ନାଇଁ, ଟୋଟାଲ୍ ଯେନ୍ଟା କି ଶୋ କରୁଛେ। ଇଟା ଗୁଟେ ବହୁତ ବଢ଼ିଆ ସୁବିଧା ଅଛେ। ଆପଣମାନେ ବି ଚେକ୍ କରିକି ଜାନିଦଉନ୍ ଯେ ଆପଣଙ୍କର କେନ୍ ଖାତାରେ ପଇସାଟା ଆସିଛେ, ଏଇ ହିସାବେ ଆପଣମାନେ ଚେକ୍ କରିଦଉନ୍।